ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଚ୍ୟାନେଲ କାହ୍ନା ସମର୍ପିତା ଅଫିସିଆଲକେ ସ୍ୱାଗତ କରୁଛେଁ। ଆଉ ଆଜି ମୁଇଁ ଭୁବନେଶ୍ୱରର ଗୁଟେ ୟୁନିକ୍ ସତ୍ସଙ୍ଗ ବିହାରକେ ଆସିଛେଁ। ଇଟା ହ୍ୱାଇଟ୍ କଲରରେ ବନା ହେଇଛେ। ଆଉ ମନ୍ଦିରର ଷ୍ଟ୍ରକ୍ଚର କେନ୍ତା କାଣା ଅଛେ, ମନ୍ଦିର କେନ୍ତା ଅଛେ ଯେ ଆପଣମାନଙ୍କୁ ଦେଖାମି ଯେ ମୁଇଁ ମୋର୍ ଭିଡିଓ ମାଧ୍ୟମରେ। ଆଉ ସେଥିର୍ଲାଗି ମୋର୍ ଚ୍ୟାନେଲରେ ଆପଣମାନେ ଜୁଡ଼ି ରହୁନ୍, ମୋର୍ ଚ୍ୟାନେଲକେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାରଟା ନାଇଁ ଭୁଲବେ। ତ ଚାଲୁନ୍, ଆଜି ଭୁବନେଶ୍ୱରର ସତ୍ସଙ୍ଗ ବିହାର ଯିମା।